ସବକେ ଜୁହାର୍, ଜୟ ମା ସମଲେଇ, ଜୟ ଜଙ୍ଘା। କେନ୍ତା ଅଛ? ଆଶା କରୁଛେଁ ସଭେ ଭଲସେ ଥିବ, ମୁଇଁ ବି ଭଲ୍ ଅଛେଁ। ତ ମୋର୍ ତରଫନୁ ଆପଣମାନକେ ସବକେ ପୁଷ୍ପନିର ଗୁରୁଦୁଟେ ଅଭିନନ୍ଦନ ଏ। ମୁଇଁ ଯାଉଛେଁ ଇଟା ଚନ୍ଦଲି ଯାତ୍ରା ଦେଖି। ତ ଦେଖ, ମୁଇଁ ପହଞ୍ଚି ଗଲିନ। ଇଟା ମୋର୍ ସାଙ୍ଗ, ମୋର୍ ସାଙ୍ଗର ବଡ଼ ମା ଘରେ ବି ଆଇଥିଲେ, ସାଙ୍ଗେ ମିଶିକି ବୁଲମୁ। ଏକଲା ହେଇଯିବି ନା ବେଲେ ମୁଇଁ କାହା ସାଙ୍ଗେ ବୁଲବି? ମୋର୍ ସାଙ୍ଗ ବି ନିନ। କାଲକା ମୋର୍ ସାଙ୍ଗକେ ବହୁତ ମିସ୍ କଲି। ନା ତୁଇ ପଛେ ଦେଖ। ହ୍ୟାଲୋ। ହ୍ୟାଲୋ। ତ ଦେଖ, ଇଟା ମୁଇଁ ଆଉ ମୋର୍ ସାଙ୍ଗ, ତାକର୍ ନାଁ ପିଙ୍କି। ତ ଦେଖିପାରୁଥିବ, କେତେ ଦୂରୁ ପାର୍କିଂ କରିଥିଲେ ୟାର୍, ଚାଲି ଚାଲି ଯାଉଥିଲୁ। ଇଟା ଦେଖ, ତ ଫାଇନାଲି ପହଞ୍ଚା ପହଞ୍ଚି ହେଇଯାଇଥିଲୁ ନ। ଆଉ ଭିଡ଼୍ ଏତେ ବତରେ ଥିଲା ଯେ ନି କହନ। ଆଉ ଆକ୍ଚୁଆଲି ନା ଆମର୍ ଯିବାଟା ବି ଲେଟ୍ ହେଇଗଲା ହେଲା। ଆମେ ଯାଇଥିଲୁ 3 ବଜେ ପାଖାପାଖି, ବେଲେ କେତେ ହେଲେ ବୁଲବ କହ? ଅଧା ଲୋକ୍ ବି ତ ପଲେଇ ଆସୁଥିଲେ। ତ ହେନର୍ ଭଗବାନକେ ଆମେ ଦର୍ଶନ କରି ସାରଲା ପରେ ପଲେଇ ଆସିଥିଲୁ ପାହାଡ଼ ଉପରେ ଚଘବାର୍ ଲାଗି। ଆଉ ଦେଖ ୟାର୍, କେତେ ଭିଡ଼୍ ଯେ ନି କହନ। ଆଉ ଉପର୍ ସେ ନା ମୁଇଁ ସକ୍ସ ପିନ୍ଧିଦେଇଛେଁ, ଆଉ ଏନ୍ତା ସରଲୁଥିଲା ନା ନି କହନ, ମତେ ଧରି କରି ନେଇଛନ୍ ସେମାନେ, ଚଘେଇଛନ୍। କେନ୍ତି ଅଛ? ହଁ, ହଁ, ଯାଉଛୁ, ଯାଉଛୁ, ଆଉ ଟିକେ ଦୂର। ଏଇଟା ତ ଫାଷ୍ଟ ଯେନ୍ ଚଘବାର୍। ତ ଫାଇନାଲି ଘେସ୍ରି ଘୁସ୍ରା କରି ଆମେ ଚଘି ପକାନୁ ପାହାଡ଼ ଉପରକେ। ଆଉ ଦେଖ କେତେ ଭିଡ଼୍ ଯେ, ଆଉ ଆକ୍ଚୁଆଲି ଦର୍ଶନ କରି ନି ପାରି, ଏତେ ଭିଡ଼୍ ଥି କେନ୍ତା ହେଲେ ଦର୍ଶନ କରବ କହ ଯେ। କିଛି କଥା ନି, ଦୂରୁ ଦର୍ଶନ କରି ପକାନୁ। ଆଉ ନା ଟାୱାର ବି ନି ପାଉଥିଲା, ବିଲକୁଲ ବି ନି, ପୁରା ଆମେ ତ ଫୋନ କରି କରି ପାଗଲ ହେଇଯାଇଛୁ, ଜାନିଛ। ଭିଡ଼୍ ଦେଖ, ଭିଡ଼୍। ନା, ହେଦିନ ତମେ ଯେନ୍ ଭିଡିଓ ନି କରିଛ, ଷ୍ଟାଟସ୍ ଦେଇଛ ଯେ। ହଁ। ତମେ ହେଠି ହେଁ? କେତେ ଭିଡ଼୍ ଦେଖି ପାରୁଥିବ ଯେ। କିଛି କଥା ନି, ଆମେ ପୂଜା କରି ନି ପାରୁଁ ଯେ କାଁ ହେଲା, ଦୂରୁ ତ କରିଦେନୁ ନା। ଯେନେ ବି ତ ପୂଜା କଲେ ଭଗବାନ ତ ପାଇବେ ନା, କିଛି କଥା ନି, ଚଲବା। ତ ସାଙ୍ଗମାନେ, ତମେ ବି ଦର୍ଶନ କରି ପକ ଆମର୍ ଚନ୍ଦଲି ଭଗବାନକେ। ଆଉ ଦେଖ, ମୁଇଁ କେନ୍ତା ଟିକେ ମଲମଲେ ହେଇଯାଉଥିଲି ଯେ ହେନେ ନି କହନ। ମୋର୍ ମଲମଲ କହେଲେ ନି ସରେ ପରେ, କାଏଁ କରବ କହ। ଆକ୍ଚୁଆଲି ହେନ ମୋର୍ ବବା ଆଉ କେ ମୁଇଁ ଟାକିଥିଲୁ ହେଲା, ନି ଆସିଥିଲେ ନ ବେଲେ। ଆସିଛି, କେନ୍ତି ଗୋଟେ ଅଛି, ଉପରେ ଅଛି, କହୁଛି, କେନ୍ତି ଅଛି, ଉପରେ ଅଛି, ଉପରେ ଅଛି। ତ ମୋର୍ ବଡ଼ ମା ପଲେଇ ଆସିଥିଲେ ନ, ତ କହେଲା ଚଲ ପୂଜା କରି ଆସ୍ମା କହି, ତ ଆମେ ଯାଇଥିଲୁ ପୂଜା କରି। ଦୁରୁ କରିଦେନୁ, ନଡ଼ିଆ ଆଣିଥିଲୁ, ସବୁ ଦେଇଦେନୁ, ହେନ ଚଘେଇ ଦେଲେ, ହେନର୍ ପୂଜା କରିଦେଲେ ସବୁ। ଆଉ ପୂଜା କରି ସାରଲା ବାଦ୍ ଆମେ ଇଟା ସିଢ଼ି ଦିନୁ ଉତରୁଥିଲୁ, ଦେଖି ପାରୁଥିବ, ଉତରି ବି ନି ହଉଥିଲା, ଯେନ୍ ପ୍ରକାର ଭିଡ଼୍ ଯେ। ତ ଦେଖ, ଇଟା ସେ ତଲ୍‌ଦି ଯତ୍ରା ବସିଥିଲା, ଆମେ ହେଦି ପଲେଇ ଆସିଲୁନ। ଆଗ୍‌ଦି ଇଟା ମୋର୍ ବବା ଯାଉଛେ, ଆମେ ତାର୍ ପଛେ ପଛେ ଯାଉଥିଲୁ। ତ ଇ ଦୁକାନେ ବବା ଆଉ ନନୀ ଚଷମା ଘିନୁଥିଲେ, ମୁଇଁ ଆଉ ବଡ଼ ମା ଠିଆ ହେଇଥିଲୁ। ଆଉ ଇଟା ମୀନା ବଜାର ଦିଏ ଦେଖ, ବେଶୀ କିଛି ଦୁଲବା ଜିନିଷ୍ ନି ଆସି, ବାକି ଭଲ୍ ଆସିଥିଲା ନ। ଆଉ ଭିଡ଼୍ ନି କହନ, ଯେନ୍ ବତରିଆ। ତ ଦେଖ, ଆଉ ଗୁଟେ କଥା ନା, ଆକ୍ଚୁଆଲି ମୋର୍ ଚାର୍ଜ ନି ଥାଇ, ସବକେ ଫୋନ୍ କରି କରି ଚାର୍ଜ ସରି ଯାଇଥିଲା ନ, ମନ୍ ଦୁଃଖ ହେଇଯାଇଥିଲା, ନି କହନ। କାଏଁ କର୍ମା କହ, ହେନ୍ତା ହେସି। ଆଉ ଦେଖ, ମୁଇଁ ଆଉ ମୋର୍ ବହେନ୍, ବଡ଼ ମା। ଯଦି ମୋର୍ ଭିଡିଓଟା ଭଲ୍ ଲାଗିଥିବା ତ ଲାଇକ୍, କମେଣ୍ଟ, ସେୟାର କରବ। ବାଏ ବାଏ, ଭେଟ୍ ପଡ଼୍ମା।